ହ୍ୟାଲୋ ଗାଇଜ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜି ଆମେ ବାହାରମା ଜଟମଇ, ଗରିଆବନ୍ଦ, ଛତିଶଗଡ଼, ଛୁରା ଜଟମଇ ମନ୍ଦିର ଯିମା। ଏବେ ବାହାରମା। ଆମେ ଅଛୁଁ ତିନ୍ ଲୋକ୍। ଆମର୍ ଭାଇ ଗୁଟେ ଥିଲା, ସେ ଚିଡ଼ ବିଡ଼ି କରି ପଲେଇ ଗଲା। ଏବେ ଆମେ ତିନ୍ ଲୋକ୍ ବାହାରମା। ଏବେ ଅଛୁଁ ଆମେ ନୂଆପଡ଼ାନେ। ନୂଆପଡ଼ାରୁ ବାହାରଲୁ ନା, ଟିକେ ବାଟେ ଅଛୁଁ। ବାହାରମା। ଦାଦା। ହାଇ, ହ୍ୟାଲୋ, ନମସ୍କାର, ଜୟ ଜୁହାର, ନମସ୍ତେ। ସବୁ ଭଲରେ ଥିବେ ଘରେ ଆସ୍, ବାକି ଲାଇକ୍ ସବସ୍କ୍ରାଇବ୍ ଟିକେ କରନ୍। ଆମେ ଇଟା ବାହାରିଛୁଁ, ମୋର୍ ଯୋଉ ଦାଦା ମୋର୍ ନାଇଁ ଦେଖବାର୍ କେବେ ବାଲା, ମୁଇଁ ଟିକେ ଇଟା ତାର୍ ସାଙ୍ଗେ ଆସିଛେଁ। ହଁ, ଫିର୍ ଆର୍ ଗୁଟେ ଇଟା ଆମର ଗୁଟେ ଦାଦା ଅଛି, ଲାଜି ହେଇଯାଉଛେ, ସେ ନର୍ଦି ନର୍ଦି ବୁଲୁଛେ। ଏବେ ଆମେ ବାହାରମା, ବାହାରଲେ ଚାଲ ଆମର୍ ବ୍ଲଗ୍‌ରେ ବନି ରହ, ଦେଖାମା, ହେଲେକେ ଗଲେ ସବୁ ଦେଖାବି। ଠିକ୍ ଅଛେ। ଏବେ ଇଟା ଆମେ ବାହାରମା ବାଇକ୍ ଧରି କରି, ସବ୍ ରେଡି ଅଛନ୍, ଫୁଲ୍ ରେଡି। ଆମର୍ ସେଠ୍‌ର ବେଶଭୂଷା ଦେଖବ ବେଲେ ତ ପୁରା ବିଗିଡ଼ି ଯିବା ହୋଲି। ଏବେ ଆମେ ଆମର୍ ରଥନେ ଚଢ଼ମା, ବାହାରମା। ଆମର୍ ରଥକେ ଦେଖିଥିବେ। ପୁରା ଉପରକେ ପଲେଇ ଆନୁ ନା, ହେଲେ ମନ୍ଦିର୍ କେନ୍ ଆଡ଼େ ଅଛେ ଯେ ନକ୍ସାନେ ବି ନି ମିଲୁଛେ, ଗୁଗଲ୍ ମ୍ୟାପ୍ ବି ନି ବତେଇ ପାରୁଛେ, ଲୋକମାନେ ବି ନି ଦିଶବାର୍। ଜଙ୍ଗଲ ଭିତରେ ଇଟା ମଙ୍ଗଲ ହେଇଗଲା। ଫିର୍ ବି ଆଗକେ ଟିକେ ଯି ଦେଖସୁଁ। ଦେଖୁଥିବ, ଇଟା ରାସ୍ତା କ୍ଲିୟର ଅଛେ, ହେଲେ ବୁଦ୍ଧି ଅନ୍ଧାର ହେଇଯାଇଛେ। ଫିର୍ ବି ରାସ୍ତା ଖୁଜି ଖୁଜା କରି ଯିମା। ଫାଇନାଲି ଲକ୍ଷ୍ୟ ସ୍ଥଳକେ ପହଞ୍ଚି ଗନୁ, ହେଲେ ବିଲକୁଲ ଖାଲି, କିଛି ନି ନା। ମରଡ଼ି ପଡ଼ଲା ଏନ୍ତା ଲେଖା ଦିଶୁଛେ। ପୁରା ଉପର ପଲେଇ ଆନୁ। ଶୂନ୍ୟ, ଶୂନ୍ୟ, ମହାଶୂନ୍ୟ। ଭକ୍ତ କବି ବିନୋଦ ଦାସ। ଲେଖିଛନ୍। ପୁରା ଖାଲି ହୋ, ବିଲକୁଲ ମାନ୍ଦା ଏ। ଅତି ଭକ୍ତି। ମନ୍ଦିର ମାନେ ଅଛି। କେ ତଲକେ ଉତରଉଛୁ। ତ ଇ ପୁରା ହ୍ୟାଣ୍ଡସମ୍ ନା ଭାଇ ନା। କିନ୍ଦ୍ର କିନ୍ଦ୍ରି କିନ୍ଦ୍ରି ଦେଖୁଛ ତ। ସହଜେ ଦିନ ଗୋଟେ ପଲେଇ ଆସ୍ନୁ। ବେକାର ହେଇଗଲା ବେ। ପୁରା ବାଧି ଯାଉଛି। ନେକ୍ସଟ ଟାଇମ୍ ଏମା, ନେକ୍ସଟ ଟାଇମ୍ ଫେନ୍ ବର୍ଷା ଦିନେ ଏମା, ମସ୍ତ ଲାଗ୍ବା। ଇଟା ସହଜେ ଦିନେ ଗୋଟେ ଆସ୍ନୁ ଯେ ପେନ୍ ପୁନା କିଛି ନି, ସିନ୍ ଫିନ୍ କିଛି ଜିରୋ। ଆଗାଡ଼ି କରୁଛୁ, ପଛାଡ଼ି। ଆଗାଡ଼ି। ଆମର୍ ଭାଇନା ସେ ଗୋଟେ ବୋର୍ ହେଇଗଲା ନା, ଆମର୍ ବଡ଼ଦା ଆଜି ଆଗକେ ଗଲା ଆରୁ ଆଁଠୁ ଗୁଟା ଦେଇକରି ବସିଛେ। ଇଟା ଇଆଡ଼େ ଯାଉଛୁ। ଇନ ଖାଲି ପେନ୍ ଅଛେ ନା, ଡଙ୍ଗର, ଏତ୍କି ଡଙ୍ଗର ଭିତରେ କେନେ ପେନ୍ ନି ପାହା। ଗୁଟେ ଜାଗାନେ ଏଇଟା ଖାଲି ପେନ୍ ଅଛେ। ମନ୍ଦିରଟା ସେଇଟା ହାଡ଼ି ହେଇଯାଇଛେ ସବୁ। ଆମର ବୁଢ଼ା ହାରିଗଲା। ଫଟୋ ସୁଟ୍ ହଉଛନ୍ ଦୁଇଟା ବୁଢ଼ା। ଇନେ ଭଲ୍ ଲାଗ୍ସି ପାରେ। ଏନେ ଝରନା ବହେସି, ଏନେ ମସ୍ତ ଲାଗୁଥିବା ଖରା। ଏଟା ଟିକେ ସଠିକ୍ ଦିନ ନି ହେଲା ତ ହେଥିର୍ ଲାଗି ଏନେ ପେନ୍ ପଡ଼୍ସି। ବର୍ଷା ମାସେ ଆସ୍ଲେ ବେଲେ ଭଲ୍ ଲାଗ୍ସି, ପୁରା ଖତରନାକ୍, ଗଜବ୍। ଭଲ୍ ତ ଲାଗଲା, ଆର୍ କେତେ କହେବି। ये करिया घोड़ा दो ठो हमको पागल करत है। यहाँ आके अच्छा लगत है। हाँ, देख, मैं ब्लॉगिंग करूँगा। आप कहाँ थे ज्ञानी बाबा? ମତେ ଟିକେ ଦୁଃଖ ଲାଗୁଛେ, କାଏଁ ଯେ କି ବର୍ଷା ଦିନେ ଆସ୍ଲେ ଟିକେ ଇନ ଟିକେ ବେଶୀ ଭଲ୍ ଲାଗ୍ସି, ଯେହେତୁ ପାଣି ପୁଣା ଟିକେ ନାଇଁ ନା, ବର୍ଷା ଦିନେ ଆସ୍ଲେ ବେଶୀ ଭଲ୍ ଲାଗ୍ସି। ଭାଇକେ ମୁଇଁ କହେଲି ଯେ ଭାଇ, ବର୍ଷା ଦିନେ ଟିକେ ଗଲେ ଭଲ୍ ଲାଗ୍ବା ବୋଲିକରି, କିନ୍ତୁ ମୁଇଁ ନୂଆପଡ଼ା ନ ରହୁଛେଁ, ସେ ଆସ୍ଲା 2 ଦିନ ଟିକେ ଯୁଁ ଆସିଛୁଁ ବୋଲେ, ତାର୍ ଯେନ୍ କାମ୍ରେ ଆସିଥିଲା ସେ କାମ୍ ଟିକେ ନାଇଁ ବନ୍ଲା, ହେଥିର୍ ଲାଗି ଏକା ଟିକେ ଯୁଁ ଦାଦା ଆସିଛୁଁ ବୋଲେ ଟିକେ ବୁଲି ବୁଲା କରି ପଲେଇ ଆସ୍ମୁ ବଏଲା। ହେଥିର୍ ଲାଗି ଏକା ହଁ ଯୁଁ ବୋଲେ ମୁଇଁ ପଲେଇ ଆସ୍ଲୁ। କିନ୍ତୁ ଟିକେ ଦୁଃଖ ଲାଗଲା। ବର୍ଷା ଦିନ ଟିକେ ଆସିଥିଲେ ଯାହା ବି ହଉ ୱାଟରଫଲ୍ ଫଲ୍ ଯେନ୍ତି ଦେଖବା ଦୁଖିକେ ମିଲସି। ବାକି ସିନ୍ଟା ଖୁବ୍ ବଢ଼ିଆ ଅଛେ, ଆସଲେ ଯିଏ ବି ଭୁଲି ନାଇଁ ପାରେ। କାଁ କରବା, ନେକ୍ସଟ ଟାଇମ୍ ଫେର୍ ଥରେ ଆସବାକେ ପଡ଼ବା। ସେଇ ତ ନାଇଁ ଦେଖବାର୍ ବୋଲଛେ, ସେ ଟାଇମ୍ରେ ଗୋଟେ ମଜା ଆସଲେ, ଇ ଟାଇମ୍ରେ ଗୋଟେ ଅଲଗା ଗୋଟେ ସିଜନ୍ରେ। ତାକର ମତାମତ ତ ଏବେ ଜାଣି ପାରୁଥିବେ। ଚେହେରା ବି ବତଉଛେ ନା ହୋ, ଏଥିର୍ ଲାଗି ଚଷମା ପିନ୍ଧିଥିବାର କଥା, ମନ ଦୁଃଖ ବୋଲି ଜଣା ନି ପଡ଼େ। ହଏ, ବେସ୍, ଠିକ୍ ଅଛି। ଦେଖ, ଚଷମା ପିନ୍ଧଲେ ପୁରା କେନ୍ ବି ମନ ଦୁଃଖ ଅଛେ ବୋଲି କହି ନି ପାରେ। କେନ୍ ମନ ଦୁଃଖ ଅଛେ ଦାଦା ତମର? ମୋର୍ କେନ୍ ମନ ଦୁଃଖ ତା, ପେନ୍ ଟିକେ ଝରୁଥିତା ବୋଇଲେ ଟିକେ ଚିହ୍ନିଥିତୁ, ମଜା ଲାଗିଥିତା। ଚାଲ। ଏ ଏଣିଆ ଶଣ୍ଢ ଲେକେ ଟିକେ ଗଲେ ଭଲ୍ ହେତା। ଚାଲ, ଝିଟି ଦେବି। ଅଛି। ଚାଲ, ଝିଟି ଦେବି, ଚାଲ। ଯିମା। ହଁ, ଜୟ ବଜରଙ୍ଗ ବାଲି। ବସି ଦେଇଛନ୍ ମହାପ୍ରଭୁ। ଆମେ ଖାଲି କିନ୍ଦ୍ରି କିନ୍ଦ୍ରି ବୁଲୁଛୁଁ। ହଁ, କରମୁ। ଏନେ ଭଲ୍ ଲାଗ୍ସି, ଇଟା ପେନ୍ ପଡ଼୍ସି ପୁରା ମସ୍ତ। ମନ୍ଦିର, ମେନ୍ ମନ୍ଦିର ଦେଖ, ହେ ସାମନେ ଅଛେ। ଏନେ ପେନ୍ ପଡ଼୍ସି, ଗଜବ୍ ଲାଗ୍ସି। ହେଲେ କାଁ କରବ, ଆମର୍ ସିଜନଟା ଯେନ୍ ଟାଇମ୍ ନେବାର୍ କଥା, ହେ ଟାଇମ୍ରେ ନି ଆସିପାରି। ହରିଣ ଉପରକେ ଠକୁଛି। ଆର୍ ଭଗବାନ ଉଠେଇଛନ୍ ଗୁଟେ ଆଙ୍ଗ୍ଠିନେ। ଆର୍ ଉପରେ ଦାସୀ ମାନେ ଅଛନ୍, ତଲେ କୃଷ୍ଣ ଅଛନ୍। ଆର୍ ଇ ପାଖେ ପାଖେ ଆମେ ଆର୍ ତିନିଟା କୁଷ୍ଠ ଅଛୁଁ। ଏନେ ଛନେ ବିଶ୍ରାମ କରୁଛୁଁ। ଆମର୍ ଦାଦା ହାରିଗଲେ, ଶୁଇଛନ୍ ବିଷ୍ଣୁ ଭଗବାନ। ମୁଇଁ ବସିଛେଁ ଆର୍ ସେଟା ତ ଲଦା, ବଡ଼ ଲଦା ତ ତଲେ ଘେଁସରି ଯାଇଛେ। ଇନୁ ଟିକେ ପରେ ବାହାରମା, ମେନ୍ ମେନ୍ ଜାଗା କେତେଟା ଅଛେ ଦେଖେଇଦେମୁ ତମକେ। ଆମର୍ ଭିଡିଓରେ ଥିବ ବେଲେ ତ ଦେଖବ ହୋ, ନାଇଁ ଥିଲେ କେନ୍ତା ଆର୍ ଦେଖବ? ଖାଲି ଦେଖିଲେ ହେବା କେଁ? କେଁ କରବାର୍ ପଡ଼ବା ଭାଇନା, ଦାଦା ଟିକେ କହ। ଲାଇକ୍ କରବ, ସବସ୍କ୍ରାଇବ କରବ, ଘଣ୍ଟି ବଜାବ। पूछा गया था x square upon yz। तो ऐसे सवालों को करने के लिए देखिए, एक तो बेसिक ट्रिक है, एक तो लाइक और शेयर ठोक दीजिए महाकाल का, दबा के लाइक और शेयर ठोक दीजिए। ବୁଝଲ? ବଜାହ, ତାପରେ ଜାନବ। ବେଲ୍ ଆଇକନ୍ ହୋ, ଘଣ୍ଟି। ଠିକ୍ ଅଛେ, ସେୟାର କର, କାଏଁ ହେଲେ ପାସରି ଯାଇଥିଲା, ସବସ୍କ୍ରାଇବ କରବ। ଯେଆଡ଼େ ଇଚ୍ଛା ସେଟା ଲାଗୁଛେ ବେଲେ କରି ପକାହ। मैं क्या करूं फिर, जॉब छोड़ दूं? ସବକେ କହ, ମୁଇଁ ସବକେ ପିଟବି ଜାନିଛ ତ, ଇ ଲୋକ୍ ସବକେ ପିଟବି ଆର୍ ପଲାବି ମୁଇଁ। बजरंग बली, मैं पागल हूँ, मैं पागल हूँ। ଇ ମାନେ ଫଟୋ ଘିଚି ହେବାର୍ ଲାଗି ଯେନ୍ତା ହଉଛ ଯେ ମହା ମୁସ୍କିଲ୍, ନି କହ। ବନେ ସିଜନ୍ ନାଇଁ ଆସିଥିଲେ କେନ୍ତା ହେତା? ସହଜେ ଦିନେ ଆସିକରି ଯେନ୍ତା ହଉଛନ୍, ଦେଖୁଛ କେନ୍ତା ଡାକୁଛେ ଯେ ଭଏରା କୁଚୋ। ସହଜେ ଦିନେ ଆସିକରି ମାନେ ଯେନ୍ତା ହଉଛନ୍, ପୁରା ପେନ୍ ବର୍ଷା ଦିନେ ଆସିଲେ ଯେନ୍ତା ଇଟା ପୁରା ସିନ୍ ଅଛେ, ସିନ୍ ବନତା ବେଲେ ଯେନ୍ତା ହେତେ ଉଦୁରମେ ମାନେ ଗୁଟେ ଦିନ ବି କାମ୍ ନି ଦେତା, ପୁରା 2 ଦିନ ବାରି କାମ୍, 3 ଦିନ ବି ଖେତା। ଗୁମ୍ଫା, ପୁରାତନ 1979ର ଗୁମ୍ଫା। ବାଘ ଅଛେ, ଖେବା ରେ, ଖେବା, ଖେବା, ଭଲା। ଶିବ ପାର୍ବତୀ, ମା ଶାରଦା ଭବାନୀ, ଶେରାବାଲି। ହାତୀ, ଆଗାଡ଼େ ଦୁଇଟା ହାତୀ, ତାକର୍ ଆଗାଡ଼େ ଦୁଇଟା ହାତୀ, ଦୁଇଟା ହାତୀ ସ୍ୱାଗତ କରୁଛେ ପଛଆଡ଼େ ଦୁଇଟା ହାତୀକେ। ଓ, ଭିତରେ ବି ଅଛି ମାର୍କେଟ ଛୋଟା ବାଲା। କିଛି କିଛି ନେମା ବୋଲି ଭାବୁଛୁଁ। ଟିକେ ଦେଖିଦେବାର କଥା। ऐसा करें तो कैसे चले? अब बोतल में हो रहा ना। ओ भाई ना, अंत काहे बोलतीस ना? ये वो थोत ना लोग पानी पीस रे भाई। क्या खाना है? क्या खाओगे? विमल, विमल पान मसाला। बोलो जुबां केसरी। बोलो जुबां केसरी। गुलगुला। अरे के पापड़ देना 5 वाला। ଦୁଃଖର ମହିମା, ପେଟ୍‌ର ମହିମା କାହାକେ ଜଣାମା ବୋଲଛେ। ପିଆପୁଇ କରୁଛୁଁ ଥଣ୍ଡା। ତାପରେ ଇନୁ ବାହାରମା। ଆମେ ଗାଡ଼ି ଉପରେ ରଖିଦେଇଛୁଁ, ତଲେ ରଖବା ଜାଗା ନେ ଉପରକେ ଚାଲାକ ହେନୁ ଯେ ଉପରକେ ନେନୁ ରଖିଦେଲୁ। ଚାହା ନାସ୍ତା ପିଇକରି ଫିର୍ ବାହାରୁଛୁଁ। ଦେଖ, ଇନେ ବି ହେନ୍ତି ହେଲା, ଏକ୍ଜିଟ୍ ଜାଗାନେ ଏଣ୍ଟ୍ରି କନୁ, ଏଣ୍ଟ୍ରି ଜାଗାନେ ଏକ୍ଜିଟ୍ କରମୁ। ଇଟା ସବୁ ବିନୋଦର ବୁଦ୍ଧି। ଇଟା ହେଲା ଏଣ୍ଟ୍ରି, ଯେନ୍ଟା କି ଆମେ ଏକ୍ଜିଟ୍ ନେ ପଲେଇ ଆସିଛୁଁ, ଆର୍ ଏକ୍ଜିଟ୍ ଉପରେ ଅଛି, ହେନେ ଏଣ୍ଟ୍ରି କରିଦେଇଛୁଁ। ଗୋଜ୍ ଟୁ ଚନାବେଡ଼ିଆ। ନାଇଁ, ନାଇଁ। ଚନାବେଡ଼ିଆ। ଏଇଟା ରଙ୍ଗ, ଏ ବିନୋଦ, ବିନୋଦ। ଚନାବେଡ଼ିଆ ଆରୁ ଆମ ଦୁହଲିଆ ଆଉଛନ୍ ଗୁଗୁଲ୍ ମ୍ୟାପ୍ ବାଲେ। କେତେ ଚାଲବ, ଚାଲି ଚାଲି ଅଥା ଲାଗିଗଲା ନା। କେଁଆଡ଼େ ଡୁଙ୍ଗୁଛୁ ରେ ଭੈଁସା ସୁରିଆ? ରେ ଭੈଁସା ସୁରିଆ, କିସ ଡୁଙ୍ଗୁଛି? ଓଢ଼ଣୀ ମୋର କୁଆଡ଼େ ଚୋରି ନେଲାଣି। କେତେ ବୁଲବ ଖରାନେ, ବୁଲି ବୁଲି ଡଙ୍ଗରକେ ଚଘି କରି ତଲକେ ଉତରିଛୁଁ। ଆମର୍ ନୁ ବେଡ଼ା। କମ୍ ବେଡ଼ା ମାନେ କେ। ବେଡ଼ା ପୁଲିସ। सारी उम्र मैं जो कर यार, ମିନି ମାର୍କେଟ। ଆମର୍ ଦାଦା ବହୁ ଲାଗି କାଟା ଘିନାଘୁନି କରୁଛନ୍, ଦେଖୁଥିବେ ତ। ये चोरी करता रहा है, चोरी कर रहा है। ବହୁ ଲାଗି ଇଟା ନି ଦବ କେଁ? ସିଙ୍ଗଲ ଲୋକ୍ କେନ୍ଟା ଗୋଟେ ମିଲଲେ ସିନା, ମୋର୍ ଖେଲନା ଜିନିଷ୍ ଗୋଟେ ଦେଖୁଛେଁ। ସିଙ୍ଗଲ ବୋଲୁଛେ ହୋ। କାଏଁ କଥା କହିଦେଲ, ଇଟା ସୁଟ୍ କରୁଛେ କେଁ କହ ତ? ସିଙ୍ଗଲ ଅଛ କି ତମେ? ସିଙ୍ଗଲ ଅଛ? ସିଙ୍ଗଲ ଅଛ? ହେଁ? ମ୍ୟାଡ଼ାମ ମାନେ ଥିଲା ଲୋକକେ ସବୁ ସାମାନ ଅଛେ, ଆମର ସାମାନ ନାଇଁ ନା। ଆଚ୍ଛା। ସିଙ୍ଗଲ ଅଛ ତାହେଲେ? ବୋଲେ ଇଟା ଥିଲା ବାଲେକର୍ ଲାଗି ପରେ ଆମ ଦାଦା କହେବା ଇ ପାସନେ। ଲିଆ ମୁଢ଼ି ଦିନ ପିଲା ମୋଟା ହଉଛି। ହେ, ସିଙ୍ଗଲ ଲୋକ ଲିଆ ମୁଢ଼ି ଅଛି। ସୁପର ଲକ୍ସର ନମ୍ବର 1 गाड़ी। कौन सा गाड़ी है भैया? जाओ स्पीड, आओ स्पीड। माइलेज देता है 110 1 लीटर में। आप भी लीजिए, सस्ता में मस्त है। जो सस्ता में पछता है जी, ହେଟା ବି ଜାନିଛ କି ନାଇଁ? पहले इस्तेमाल करो, फिर विश्वास करो। ମେନ୍ ମନ୍ଦିର୍ ଇନର୍। ଯାଉଛୁଁ, ଟିକେ ଦର୍ଶନ ଟିକେ କରିଦେମା। ଘଣ୍ଟି ଟିକେ ବଜେଇ ଦିଅ। ତୋର୍ ମୁଡ୍ ଉପରେ ଅଛେ ରେ ଦିନ କଣା। ଜୋତା ମାନେ ଇ ପାଖେ ଛାଣିଥେନୁ। ଜିଆ, ଭଗବାନ ଏତ୍କି କୃପା କାଏଁ ଯେ କଲା। अरे, कहना क्या चाहते हो? କାର୍ ସଙ୍ଗେ ଗୁଟେ ଜୁଟେଇ ଦେଲା ଭୋ। ପାପ୍ ନି ହେଇଯିବ ନା? हैं? ये क्या हो गया ये? ଘୁଚେଇ ଦେବାର୍ କଥା, ଅଧୁରା ହେଇଗଲା। ମାଫ୍ କରବ ମହାପ୍ରଭୁ। ତମେ ଜୁଟେଇଥିଲ, କେନ୍ ଜୁଟେଇଥିଲା ଯେ? ଯଉଛୁଁ ଏବେ ଆମେ। Z for zebra. Zebra କେ ଗୋ ଇଟା? ଜେବ୍ରା କି ନନ୍ଦିଘୋଷ? ଇଟାକେ ଦେଖ କି ଇଟାକେ ଦେଖ। ଦୁଇଟା ଗୁଟେ ତୀରେ, ଦେଖୁଛ? ଆର୍ ଇଟା ଦେଖୁଛ? ବୋଲୋ। ନ ଗାବାଲେ ସର୍ଦାର କହିଛନ୍, ଯେତେ ବି ଗାଁରେ ମୂଲା ପତର ମିଲ୍ ଯେନ୍ତି ଅଛେ, ବେଗ୍ ନେ ପେକ୍ ପେକ୍ କରିଦିଅ ପରେ। ମୂଲା ପତର ତ ମୂଲା ପତର, ଫୁଲକୋବି ଗୋଟେ। ଫୁଲକୋବି ତ ଦୂର କଥା, ମୂଲା ପତର ବି ମିଲି ଯାଉଥିଲା। Once more! Once more! Once more! ଶୁନ, ଶୁନ ଗାଁ ବାଲେ, ସର୍ଦାର ମାଖନ ସିଂ କହିଛନ୍, ଗାଁରେ ଯେତେ ଫୁଲକୋବି, ମୂଲା ପତର, ଟମାଟୋ ଯେତ୍କି ଅଛେ, ବେଗରେ ପ୍ୟାକ୍ ପ୍ୟାକ୍ କରିଦିଅ ପରେ। ଏ ଦେଖ ଟାଙ୍କି, ମୂଲା ପତର ତ ଛାଡ଼, ଧନିଆ ପତର ଗୋଟେ ବି ନେଇ। ଏଇଟା ତମର ଛୋଟା ଲାଗିଯାଏ। ଫାଇନାଲି ମନ୍ଦିର ମୁନ୍ଧାର ବେଲେ ସବୁଆଡ଼େ ଭିତରୁ କିନ୍ଦିରି କରି ଆମେ ଉପରକେ ଆସ୍ନୁ। ସିଧା ଆମେ ପଲେଇ ଆସିଛୁଁ। କେନ୍ତିକେ ହୋ? ହାଦେ ପଲେଇ ଗଲେ ଏମାନେ। ଆମର ବୁଢ଼ା ଦେଉ ମନ୍ଦିର। ଗଣ ମାନର ସିମ୍ବଲ ଅଛେ। କେନ୍ଥି? ଏଟା ତ। ଫାଇନାଲି ଆମେ ରାସ୍ତା ବହଣି ଗନୁ। ଗୁଗୁଲ ବି ସାଥ ନି ଦେବାର୍, ଧୋକା ଦେଇଦେଲା। ସରଦାର ତ କଟଲେ ଦେଲା। ଫିର୍ ଏବେ ଆମେ ଇନୁ ବାହାରମା, ଅଧା ଦୂର ପଲେଇ ଆନୁ ନା, ଟିକେ ଜଷ୍ଟ ବହଣି ଗନୁ। ଇ ରାସ୍ତାକେ ପଲେଇ ଆସିଛୁଁ, ଇ ରାସ୍ତା ଯିବାର କଥା। ଏବେ ବାହାରମା। ନାଇଁ ଗା ମିତ୍ର, ଏଟାକେ ଝିଲି ଗୁଟେ ମଗେଇ ଦେମାର୍, ପିନ୍ଧୁ ତାପରେ। ଫାଇନାଲି ଆମେ ପହଞ୍ଚି ଗନୁ ନୂଆପଡ଼ା। ଯେନ୍ ହିପାସେ ଆସିଛୁଁ, ଗୁଟେ ଗାଡ଼ି ନେ ତିନିଟା ବସିକରି, ନେ କହ, ଗୋଡ଼ ହାତ ରୋବୋଟ ଏନ୍ତି ଜାମ୍ ହେଇଯାଇଛେ, ବରଫ ଏନ୍ତି ଛାଁଟ ଛାଁଟ କନୁ ଇସନ୍। ଏବେ ପହଞ୍ଚିନୁ। ଏବେ କେନେ ଟିକେ କେଁ କେଁଟା ଖେଇଦମା, ଫିର୍ ରୁମ୍କେ ପଲାମୁ। ଏବେ ଆମେ ଚାଲନୁ ଠେଲା ନେକେ ଖେମୁ। ସେ ଦାଦା ତାକର୍ ପ୍ରେଜେଣ୍ଟ ଟିକେ ପକେଇ ଯାଇଥିଲେ। ଏବେ ଆସଲେ। ଚିକନ କରବାର୍ ନାଇଁ ପଡ଼େ ମୋର୍। ପଲେଇ ଆସଲେ ନା। ଏବେ ଇଟା ଆମେ ରୁମ୍କେ ପଲେଇ ଏନୁ ନା। ସବୁ ଜାଗ୍ ପାଣା ରଖିକରି ସବୁ ଛାଁଟ ଛାଁଟ କରି କରଲେ ନା। ଆର୍ ଆମର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରମେ, ଲାଇକ୍ କରମେ, ସେୟାର କରମେ। ଜୟ ଜଗନ୍ନାଥ, ଜୟ ମା ସମଲେଇ।